ହାଏ, ହ୍ୟାଲୋ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ହାଏ କରିଦେ ବେଟା। ଆଉ କାଲି ମୋର୍ ବାବୁର ବର୍ଥଡେ ଥିଲା। କାମ୍ ଧାମ୍ କରି କରିକିନା ପୁରା ଗୋଡ଼ ହାତ ଦୁଖେଇ ଯାଉଛେ। ରନ୍ଧା ବଢ଼ା ବି ଆଜି ଆମେ ବେଶୀ କିଛି କରିନି, ଖାଲି ଭାତ, ଡାଏଲ୍, ଭଜା ଆଉ ସାଲାଡ୍ ଟିକେ କରିଦେଇଛୁଁ। କାଲିଟା ଫିର୍ ବୋଲିଛେ କାଁ କାଣା। ଆଉ ବହୁତ ଟାୟାର୍ଡ ଲାଗୁଛେ ସମସ୍ତଙ୍କୁ, ସବେ ଖାଲି ଝୁମରୁଛନ୍ ନ। ରାତି ସାରା ସବେ କଥାବାର୍ତ୍ତା ହେଇଛନ୍, ଗେଷ୍ଟ ମାନେ ଥିଲେ କାଲି, ତ ଭଲସେ ଶୁଇର୍ ବି ନାଇଁ। ଆରୁ ଆପଣମାନଙ୍କୁ ଆଜି ମୁଇଁ ଦେଖାମି ବୋଲଛେଁ, ମୋର୍ ବାବୁ କେତେ ସାରା ଗିଫ୍ଟ ପାଇଛେ, ଦେଖୁନ୍। ହାଏ, ହାଏ। ହେ, ଆମର୍ ଜୋଜୋକେ ଦେଖୁନ୍ ଇଟା। ଆଉ ବହୁତ ସାରା ଗିଫ୍ଟ ପାଇଛେ, ଆଉ ଆମେ ଏଛେନ୍କା ଆମେ ଗିଫ୍ଟ ଖୁଲମୁ ବାବୁରଟା, କିଏ କାଣା ତାକେ ଦେଇଛନ୍ ଯେ। ଆଉ ଚାଲୁନ୍, ଆପଣମାନଙ୍କର ସାଙ୍ଗେ ସେୟାର କରମି, ଦେଖାମି ଆପଣମାନଙ୍କୁ କାଣା କାଣା ପାଇଛେ ଗିଫ୍ଟରେ ଯେ, କିଏ କିଏ ତାକେ କାଣା କାଣା ଦେଇଛନ୍ ଯେ। ଚାଲୁନ୍, ଗିଫ୍ଟ ଖୁଲମା। Thank you ମା କହ, thank you ମା କହ। ମାକେ thank you କହ। ଏଟା ଟିକେ ସାଉଣ୍ଡ କମେଇ ଦିଅ ବେଟା। ରଖିଦେଇଥିବ? ହଁ, ରଖିଦେଇଥିବ ବେଟା। ଏଟା ମୁଇଁ ଫାର୍ଷ୍ଟ ଗିଫ୍ଟ ଧରିଛେଁ, ଆଉ ହେଟା ଫେର୍ ମୋର୍ ବଚପନ କା ଦୋସ୍ତ, ମୋର୍ ସାଙ୍ଗରଟା, ଲିନାରଟା। ଆଉ ବାବୁକେ କାଣା ଦେଇଛନ୍ ଯେ ଦେଖମା। ନାନୀ, ଖୁଲ ତମେ ଏଇଟା। ତମେ ଦେଖୁନ୍, ଆପଣମାନଙ୍କୁ କହିଲି କି ଆଜି ବାବୁର ଗିଫ୍ଟ ଦେଖମା ବୋଲିକିନା। ଆଉ ଦେଖୁନ୍ ଟିକେ ତାକେ, ଆଡ଼େ ତାର୍ ଗାଡ଼ିରେ ବସିଛେ, ତାର୍ ସାଇକେଲରେ। ଆଉ ଏଟା ତାର୍ ମାମୁଁ ତାକେ ଘିନି ଦେଇଛେ ସାଇକେଲ। ଆଉ ସେ ଗାଡ଼ିକେ ଆନଲା ବେଲୁ, ତାର୍ ସାଇକେଲକେ ଆନଲା ବେଲୁ ହେନେ ବସିଛେ ନ। ଆଉ ତାପରେ ଆମେ ଏଟା ବସିଛୁଁ ଖୁଲବା ଲାଗି। ଆଉ ମୁଇଁ ଫାର୍ଷ୍ଟ ଗିଫ୍ଟ ଧରିଛେଁ, ମୋର୍ ସାଙ୍ଗରଟା ଏଇଟା, ଲିନା, ତାକେ କାଣା ଦେଇଛନ୍ ଦେଖମା। ଆଉ ଗୁଟେ ଏଇଟା ରିଙ୍ଗ ଏନ୍ତା ଲାଗୁଛେ। ଆଉ ଜୋଜୋ, କାଣା ଏନ୍ତା ଲାଗୁଛେ ଏଇଟା? ରିଙ୍ଗ। ରିଙ୍ଗ ଏନ୍ତା ଲାଗୁଛେ। ମୁଇଁ ଖେଲବି। ଖୋଲି ଦେଖ ନାନୀ, ଏଇଟା କାଣା ଯେ। ଖୋଲି। ନାନୀ ଏଟା ଖୁଲୁନ୍, ଖୁଲୁନ୍। ଏଇଟା ଦେଖୁନ୍। ନାନୀ ଏଟା ଖୁଲୁନ୍, ଖୁଲୁନ୍, ଏଇଟା ଦେଖୁନ୍, ଏଇଟା ଦେଇଛନ୍ ଫ୍ରମ୍ ବାଦଲ। ଆଉ ମୁଇଁ ତ ନି ଜାନି, ବୋଧେ ଏଇଟା ଆମର୍ ପଡ଼ାର କି ନିନିର କି କାହାର ଫ୍ରେଣ୍ଡ ହେଇଥିବେ। ଆଉ ସେଟା ଚକୋଲେଟ୍ ଦେଇଛନ୍। ଏଟା ଏନ୍ତା କଲେ ଜଣା ପଡୁଛେ, ଏଟା ଚକୋଲେଟ୍ ଦେଇଛନ୍। ତ ଯେନ୍ତା କି କହୁଥିଲି, ଦେଖୁନ୍, ଏଇଟା ରିଙ୍ଗ ଦେଇଛନ୍। ଆଉ ଏଟା କାଉଣ୍ଟ କରି ହେବା, ଛୁଆମାନେ ଏଥିରୁ କଲର କରବେ। ଷ୍ଟଡି ଲାଗି ଏଟା ଦେଖୁନ୍, ଏଟା ଷ୍ଟଡି ଲାଗି ଦିଆ ହେଇଛେ। ଆଉ ଏଥିରୁ କଲର ଶିଖି ପାରବେ, କାଉଣ୍ଟ ଶିଖି ପାରବେ ଛୁଆମାନେ। ଆଉ ଏଟା ଦେଖୁନ୍, ଏଟା ଗୋଟେ ଗିଫ୍ଟ ଆଇଛେ। ଆଉ ଏଟା କାର୍ଡଟା ଆଇଛେ, ତ ନାଁ ଲେଖା ହେଇଛେ ମାନେ ପଲିଥିନରେ? ନାଇଁ ଲେଖା ହେଇ। ନାଁ ତ ଲେଖା ନି ହେ, ବାକି ଡ୍ରେସଟେ ଅଛେ, ବହୁତ ବଢ଼ିଆ କଲର ଡ୍ରେସଟେ। ଆଉ କିଏ ଦେଇଛେ ତ ଜାଣି ନି ପାରନୁ, ବଟ୍ ମୋର ଭ୍ଲଗ ଦେଖିକିନା ଯଦି ମୁଇଁ ଦେଇଛେ ଭଳିଆ ଲାଗବା ଆପଣମାନଙ୍କୁ, ଯଦି ଦେଖୁଥିବେ ବେଲେ, thank you so much. ଆଉ ବହୁତ ବଢ଼ିଆ ହେଇଛେ, କଲର ବି ବହୁତ ବଢ଼ିଆ ଲାଗୁଛେ। ଆଉ ତାର ସାଙ୍ଗେ ଏଇଟା ଚକୋଲେଟ୍ ବି ଥିଲା, ଏକ୍ସଟ୍ରା ଚକୋଲେଟ୍ ଆଉ ଲେଜ୍ ବି ଥିଲା, ଦେଖୁନ୍। ତ ନେକ୍ସଟ ଗିଫ୍ଟ ଫାଡ଼ିଛେ, ଏଟା ଦେଇଛନ୍ ଗୁଗଲୁ ଦେଇଛନ୍, ଆଉ ଗୁଟେ ଛୋଟ ଦେବରଟେ ଏଟା, ଆମର ବାବୁର ଚାଚାଟେ, ଛୋଟୁ ଚାଚା ଗୁଟେ ଏଟା। ଆଉ କାଣା ଦେଇଛନ୍ ଫାଡ଼ିକେ ଦେଖୁନ୍, ନାନୀ ଫାଡ଼ି ଦେଖ କାଣା ଯେ। ଦେଖୁନ୍, ଟିଫିନ ବକ୍ସଟେ ଆଉ ୱାଟର ବଟଲଟେ ଦେଇଛନ୍, ଆଉ ୟୁଜଫୁଲ ଜିନିଷ ମାନେ ଏଟା। Thank you Guglu. ନେକ୍ସଟ ଫାଡ଼ମା, ଏଟା ଦେଇଛନ୍ ଲିପୁନ ବୋଧେ। ହଁ, ଏଟା ଆମର ବାବୁର ପୁରା ସ୍ପେଶାଲ ଚାଚା ଏଟା। ତାର ଲିପୁନ ଚାଚା ଦେଇଛନ୍ ଏଟା, ମୋଟୁ ଚାଚା। ଆଉ ବହୁତ ଭଲ ଲାଗୁଛେ ମୋଟୁ ଭାଇ, thank you so much. ନିଅ ନାନୀ। ନେକ୍ସଟ ଗିଫ୍ଟ ଏଟା ଆସିଛେ ନିରୋଜ ନାୟକ, ଆଉ ବାବୁର ବାପାର ଫ୍ରେଣ୍ଡ ସାୟଦ। ଏଟା ଫାଡ଼ି ଦେଖୁନ୍ କାଣା ଦେଇଛନ୍ ଯେ। ନାନୀ ଫାଡ଼ି କରି ଦେଖ। ନାନୀ ହେଟା ଫାଡ଼ଲା ଭିତରେ ମୁଇଁ ଏଇଟା ଆଉ ଗୋଟେ ଆପଣମାନଙ୍କୁ ଦେଖଉଥିସି। ରୋହିତ ଡାଙ୍ଗ ଏଟା ଦେଇଛନ୍, ରୋହିତ ଫ୍ରମ୍ ତୁଳସୀ ନଗର। ଦାଦା ହେବେ। I think ଡ୍ରେସଟେ ବାହାରବା। ହଁ, ଡ୍ରେସଟେ ଦେଇଛନ୍ ଦେଖୁନ୍। ଆଉ ବହୁତ ଭଲ୍ କଲରଟେ ଦେଇଛନ୍, ବହୁତ ଭଲ୍ ଲାଗୁଛେ dress. Thank you so much ଭାଇ। ବାବୁର ଆଡୁ ବି thank you so much ଚାଚା, ବହୁତ ଭଲ୍ ଲାଗୁଛେ। ଆଉ ନେକ୍ସଟ ଗିଫ୍ଟ ଦେଖୁନ୍, ଗାଡ଼ିଟେ ବାହାରିଛେ। ମୋର୍ ବାବୁର ଜୀବନ ଏ ଗାଡ଼ି ବେଲେ। ଓ ଭାଇ ଗାଡ଼ି, ଓ ଭାଇ ଗାଡ଼ି, ମୁକୁଡ଼ା ଗାଡ଼ି। ଭାଇ ଗାଡ଼ି। ଆଉ ଗାଡ଼ିଟେ ବାହାରିଛେ ଦେଖୁନ୍। ଏଟା କିଏ ଦେଇଛେ? Thank you କହିଦିଅ, thank you Rohit ଚାଚା କହିଦିଅ। Thank you ଚାଚା। Thank you ଚାଚା, ଗାଡ଼ି ଭଲ୍ ଲାଗଲା? ଭଲ୍ ଲାଗଲା। ହଁ। ନେକ୍ସଟ ଦେଖୁନ୍, ଏଟା ଦେଇଛନ୍ ଆମର ହିତେଶ ଆଉ ବାବୁର ଚାଚା, ଏଟା ଛୋଟ ଚାଚା। ଆଉ କାଣା ଦେଇଛନ୍ ଦେଖମା ଚାଲୁନ୍। ଏଟା ଫାଡ଼ି ଦେଲେ ନା ବେଟା, ନିଅ ନାନୀ, ଏଟା ଫାଡ଼। ମତେ ବି ଫାଡ଼। ଏଟା ପଛେ ଫାଡ଼ମା, ଏଟା ପଛେ ଫାଡ଼ମା। ଦୁଷ୍ଟ ନି ହୁଅନ୍। ଏ ଦେଖ, ତାକରଟା ନେଇଯିବେ। ଚାଚା ଫେର୍ ତାକର ଗାଡ଼ି ନେଇଯିବେ। ଦୁଷ୍ଟ ନାଇଁ ହୁଅନ୍, ଧରିଥିସନ୍ ହେଲା। ସବୁ ଫାଡ଼ି ସାରିଲା ପରେ ଦେଖମା କିଏ କାଣା ଦେଇଛନ୍ ଯେ। ଏ ବା। ଆର୍ ହିତେଶ ଚାଚା ତାକେ ଡ୍ରେସଟେ ଦେଇଛନ୍। ଦେଖୁନ୍, ବଢ଼ିଆ କଲରଟେ, ବହୁତ ଭଲ୍ ଲାଗୁଛେ। Thank you Hitesh ଭାଇ। ନେକ୍ସଟ ଯିମା, ଏଟା ଅଞ୍ଜଲି। ଏଟା ବାବୁର ଆଣ୍ଟି ଗୁଟେ ଏଟା। ଆଉ ତାର ଆଣ୍ଟିର ଫ୍ରେଣ୍ଡ ଏଟା। ଆମର ଜୋଜୋର ପୁରା ପେସେନ୍ସ ନାଇଁ ନ ଟୋଟାଲି। କେନ୍ତା କରି ଫାଡ଼ି ଫୁଡ଼ା ଦେଲେ ପଟି ପୁଟା ଯାଏ, ତାର ଗାଡ଼ି ଘୋଡ଼ା ଗୁଟେ ମିଲତା ବେଲେ ହେନ୍ତା ହଉଛେ। ଟ୍ରେନ୍ ଆଇଛେ। ଅଞ୍ଜଲି, ଏ ଦେଖ, ଅଞ୍ଜଲି ଆଣ୍ଟି ଟ୍ରେନ୍ ଦେଇଛନ୍ ରେ ବେଟା। ଅଞ୍ଜଲି ଆଣ୍ଟି ଟ୍ରେନ୍ ଦେଇଛନ୍। ଟ୍ରେନ୍ କେନ୍ତା ଚାଲସି? ଚୁକୁ, ଚୁକୁ, ଚୁକୁ। Thank you aunty କହିଦିଅ। ହଁ, thank you ଅଞ୍ଜଲି। ବାବୁର ଆଡୁ ମୁଇଁ କହିଦଉଛେ, ଟ୍ରେନ୍ ବହୁତ ଭଲ୍ ଲାଗୁଛେ। Thank you so much. ଦେଖୁନ୍, ନେକ୍ସଟ ଗିଫ୍ଟ ଏଟା। ଆଉ ଇ ଡ୍ରେସଟା ଦେଇଛନ୍, I think ଇଟା ନାଁ ତ ଲେଖା ନି ହେବା, ଲେକିନ୍ ମୁଇଁ ଲାଗୁଛେ ମତେ ଏଇଟା କି ଏଇଟା ତାର ମା ବାପା ଦେଇଛନ୍, ପିଣ୍ଟୁ ପାପା ଆଉ ପ୍ରିୟଙ୍କା ମା ଦେଇଛନ୍ ଇ ଡ୍ରେସଟା। ଆଉ ବହୁତ ଭଲ୍ ଲାଗୁଛେ ଡ୍ରେସଟା, କଲରଟା। ତାର ଆଡୁ ମୁଇଁ thank you କହିଦଉଛେଁ। Thank you Priyanka, thank you Pintu. ଆଉ ଦେଖୁନ୍ ଏଇଟା, ଇ ନେକ୍ସଟ ଗିଫ୍ଟଟା ଦେଖୁନ୍ କାଣା ଅଛେ, ଡ୍ରେସଟେ ଅଛେ। ଆଉ ଏଇଟା ଦେଇଛନ୍ ମୋର୍ ଜିତୁ ଭଞ୍ଜା ଦେଇଛନ୍। ଆଉ 5 ଦିନ ଆଗରୁ ସେ ଭାବୁଥିଲେ ମୁଇଁ କାଣା ଦେମି ମୋର୍ ଭାଇକେ, କାଣା ଦେମି ମୋର୍ ଭାଇକେ ବୋଲି, ଆଉ ଡ୍ରେସଟେ ଦେଇଛନ୍। Thank you ଭଞ୍ଜା, ଆଉ ଡ୍ରେସ ବହୁତ ଭଲ୍ ଲାଗୁଛେ। ଆଉ ଏଇଟା ଦେଖୁନ୍, ଇ ଦୁଇ ଜଣ କିନି ବହୁତ ଇମ୍ପୋର୍ଟାଣ୍ଟ ହେ। ଆଉ ଇ ଦୁଇଟା ଭାଇ କିନି ଆମର ସବୁ ବର୍ଥଡେ, ଆମର କେନ୍ସି ଜିନିଷ ମିସ୍ ନି କରନ୍। ଏଇଟା ହଉଛନ୍ ସୁରେଶ ଆଉ ରୁବୁଲ, ଆଉ ସବୁବେଲେ ମାନେ ଆଏସନ୍। ଦେଖମା ଫାଡ଼ିକିରି କାଣା ଦେଇଛନ୍ ଯେ। ନିଅ ନାନୀ, ଫାଡ଼ି ଦେଖ। ଦେଖୁନ୍, ରୁବୁଲ ଆଉ ସୁରେଶ କରିକିନା ବଢ଼ିଆ ଡ୍ରେସଟେ ଦେଇଛନ୍ ମିଶିକିନା। Thank you ଭାଇ, ବହୁତ ଭଲ୍ ଲାଗୁଛେ ଡ୍ରେସଟା। ଆଉ ଗୋଟେ ଦେଖୁନ୍, କେନ୍ତା ୟୁନିକ୍ ଜିନିଷଟେ, ବେଗରେ ଦେଖୁନ୍ ଷ୍ଟାପଲିଂ କରାହେଇଛେ। ଆଉ ଏଇଟା କିଏ ଦେଇଛେ? ଆମର ଆରୋହୀ ପଠେଇଛେ ତାର ଭାଇ ଲାଗି, ସେ ଆସି ନି ପାରଲା ଯେ ସେ ପ୍ୟାକିଂ କରବା ଲାଗି ଡ୍ରେସ ଗୁଟେରେ ଷ୍ଟାପଲର ମାରି ଦେଇଛେ। ବହୁତ ବଢ଼ିଆ ପ୍ୟାକିଂ ଆରୋହୀ ମା। ଦେଖୁନ୍ କାଣା ଅଛି ଯେ। ତାର ଭାଇ ଲାଗି ଡ୍ରେସଟେ ପଠେଇଛେ ସେ, ଆଉ ବହୁତ ଭଲ୍ ଲାଗୁଛେ। ତ ଭାଇର ଆଡୁ ମୁଇଁ thank you କହିଦଉଛେ, ବହୁତ ଭଲ୍ ଲାଗୁଛେ ଡ୍ରେସ। ତାପରେ ଆସଲା ନେକ୍ସଟ ଗିଫ୍ଟ। ଏଥିରେ ନାଁ ତ ଲେଖା ନି କିଏ ଦେଇଛନ୍ ଯେ, ବାକି ଫାଡ଼ିକିରି ଦେଖମା କାଣା ଅଛି ଯେ। ନାନୀ, ଫାଡ଼ି ଦେଖ। ନେକ୍ସଟ ଆଇଛେ ଏଟା ଦିଶା ଆଣ୍ଡ ପ୍ରୀତ। ଆଇଛେ ଏଟା, I think ଇନ ଚକୋଲେଟ୍ ହିଁ ଅଛେ। ଆଉ thank you Disha, thank you ପ୍ରୀତ। ଏଟା କିଏ ଦେଇଛନ୍ ନାଁ ତ ଲେଖା ନି, ଇନେ ବେନ୍ 10 ଅଛେ ସବୁ। ମୋର୍ ବାବୁ ଦେଖିଲେ ଏଟାକେ ବହୁତ ଡରବା ଆକ୍ଚୁଆଲି ରେ। ଏ ବାବୁ, ଟିକେ ଆ ତ, ଆ ଦେଖିବୁ ଆ। ଏ ଦେଖ। Wait, wait. ଆମର ବାବୁର ରିଏକ୍ସନ ଟିକେ ଦେଖମା, ସେ ଦେଖିକିରି କାଣା କହେବା। ବାବୁ, ଦେଖ, ଏଇଟା କାଣା ଯେ ବେଟା? କାଣା ଏଇଟା? ଏଆଡ଼େ ପାପାକେ କହିଦେ ତ କାଣା ଯେ ଏଇଟା? ପାପାକେ କହିଦିଅ। ଏ ବୁଆ। ପାପାକେ କହିଦିଅ ତ କାଣା ଯେ ଏଇଟା, ପାପାକେ କହିଦିଅ, ଆଡ଼େ ଦେଖ। ଏଇଟା ମୋର୍ ବାବୁ ଭୂତ ବୋଲିକିନା କହୁଛେ, ମୁଇଁ ଜାଣିଥିଲି ଯେ ତାର ରିଏକ୍ସନ ଏନ୍ତା ହେବା ବୋଲି। ତ ଏଇ ଗିଫ୍ଟ କିଏ ଦେଇଛନ୍ ନାଁ ତ ନି ଲେଖା ହେଇ ଏଥିରେ। ତ ଯଦି ଆପଣ ମାନେ ମୋର୍ ଭ୍ଲଗ ଦେଖୁଛନ୍ ବେଲେ ପ୍ଲିଜ କମେଣ୍ଟ କରବେ କିଏ ଦେଇଛନ୍ ଯେ ଏଇଟା, ଆଉ ବହୁତ ବଢ଼ିଆ ହେଇଛେ। ନେକ୍ସଟ ଏଇଟା ଦେଇଛନ୍ ଲକ୍ଷ୍ମୀ ପ୍ରିୟା ସାହୁ, ଆଉ ଏଇଟା ଆମର ପାଖର ଘରର ଗୁଟେ ଝିଅଟେ ହେବେ। ବାବୁ ନିନି ସାଙ୍ଗେ ଖେଲସନ୍ ବଲେ ଖୁସି ହେସନ୍। ଦେଖୁନ୍ କାଣା ଦେଇଛନ୍। ବିସ୍କୁଟଟେ ଦେଇଛନ୍ ଦେଖୁନ୍। ବିସ୍କୁଟ ଖାଇବା ନ ବାବୁ, ବିସ୍କୁଟ ଖାଇବା ନ। ଆଉ ଏଇଟା ଦେଖୁନ୍, ଆଉ ଗୋଟେ ତାର ସାଙ୍ଗକେ ଇନ ଦେଇଛନ୍, ସ୍କେଚ୍ ପେନ୍ ଟେ ଅଛି ଏଥିରେ, ମୁଇଁ ଦେଖିଥିଲି ଏଇଟା। ଆଉ ନେକ୍ସଟ ଏଇଟା ଆସଲା ଫ୍ରମ୍ ଆଦିତ୍ୟ ଭାଇ, ଆଦିତ୍ୟ। ଆଉ ଆମର ଦୁଇଟା ଛୁଆ ଲାଗି ଜାନିଥିଲି, ଦୁଇଟା ଚକୋଲେଟ୍ ଦେଇଛନ୍। Thank you ଭାଇ। ନେକ୍ସଟ ଏଇଟା ଆସଲା ଅଂଶୁମାନ ଭୋଇ, ସାଲେପାଲି, ବେଲେ ଏଇଟା ଦେଇଛନ୍ ଆଶିଷ ଭାଇ ଘରେ। ଆଉ ଏଇଟା ଅଂଶୁମାନ ଦେଇଛେ ତାର ଭାଇକେ। ଦେଖୁନ୍, ଗିଫ୍ଟ ସିଜରରେ କାଟି ହେବା। ମିଶିକରି। ତ ଦେଖୁନ୍, ଏଥିରେ ଦେଖୁନ୍ ଚୋକୋ ପାଇ ଅଛି। ଆଉ thank you Anshuman ବେଟା, ତୋର ଭାଇକେ ବଢ଼ିଆ ଗିଫ୍ଟ ଦେଇଛୁ। Thank you so much. Rinu Pandey, ଆମର ରିନୁ ପାଣ୍ଡେ ଆଇଛେ, ସାୟଦ ଏଥିରେ ବି ଚକୋଲେଟ୍ ଅଛେ। Thank you Rinu. Next gift, ଆଉ ଏଥିରେ ତାର ଆଉ ଗୋଟେ ବାପା ଦେଇଛନ୍, କୃଷ୍ଣ ବାପା ଏଇଟା ଦେଇଛନ୍। ଆଉ ତାର ବାପାର ଫ୍ରେଣ୍ଡ, ଏଥିରେ ଗାଡ଼ିଟେ ଏଇଟା ଅଛି, ଗାଡ଼ି ଅଛି। JCB ଗାଡ଼ି ଅଛି ଏଥିରେ। ଏଇଟା ଦେଇଛନ୍ ଅରମାନ ନାୟକ, ଆମର ଘର ପାଖର ଭାଇଟେ, ଛୋଟ ଦେବର ଗୋଟେ ଏଇଟା, ତାର ଚାଚା ଦେଇଛନ୍। Thank you ଭାଇ। ଏଥିରେ ତାର ବାପା ମାନକେ ବସିକରି ବୁଲେଇ ନେବା ଥିଲେ କୃଷ୍ଣ ଭାଇ ଦେଇଛନ୍। ଏଥିରେ ବସିକରି ବୁଲି ଯିବ। Thank you ଭାଇ, ବହୁତ ଭଲ ଲାଗୁଛି। ନେକ୍ସଟ ଗିଫ୍ଟ ଆଇଛି ଏଇଟା ପିଙ୍କୁ କାଲୋ, ଆଉ I think chocolate ଟେ ଅଛି। ଆଉ ଏଇଟା ତା ବାପାର ଫ୍ରେଣ୍ଡ ବୋଧେ। Thank you ଦାଦା, ଚକୋଲେଟ୍ ଟେ ବାବୁକେ ଦେଇଛନ୍, thank you. ଏଇଟା ଦେଇଛନ୍ ତାର ଛୋଟୁ ଚାଚା ଦୁଇଟା, ଅଂଶ ଆଉ ଆୟୁଷ। ଆଉ ଦେଖମା କାଣା ଦେଇଛନ୍ ବାବୁକେ ଯେ। ମତେ ତ ଲାଗୁଛେ ଚକୋଲେଟ୍ ଏନ୍ତା ଲାଗୁଛେ, ବହୁତେ ଚକୋଲେଟ୍ ଅଛେ ଏନ୍ତା ଲାଗୁଛେ ଏଥିରେ। ଦେଖସି ଫାଡ଼ିକିନା। ଅଂଶ ଆୟୁଷ ୱେଟିଂ ରେ ଥ, ଦେଖବ, ଆଉ ଫେର୍ କେନ୍ତା ଲାଗଲା ଯେ କମେଣ୍ଟ କରବ। ତମରଟା ଫାଡୁଛେ ମୁଇଁ, ହେଁ, କାଣା ଦେଇଛ ଯେ। ମୁଇଁ ଜାନିଛେ ତମେ ମୋର୍ ବ୍ଲଗ ଦେଖସ, ଆଉ ଲାଇକ୍ କରସ, କମେଣ୍ଟ କରସ, ହେଥିର୍ ଲାଗି ରାଗୁ thank you. ଆଦି ଦେଖୁନ୍, କେକ୍ ର ଗୁଟେ ଡବାଟେ ଦେଇଛନ୍, ବହୁତ ସାରା କେକ୍ ଅଛେ ଇନ। ଏବେ ଇଟା ନି ଫାଡ଼େନ, କାଏଁ ଯେ କି ଇନ ଲକ୍ ହେଇଯାଇଛେ ଇଟା। ଆଉ thank you ଅଂଶ, ଆୟୁଷ। ନେକ୍ସଟ ଗିଫ୍ଟ ଆଇଛେ ଜିତୁ ମହାକୁର, ଭଞ୍ଜା ଦେଇଛନ୍ ଏଇଟା। ଆଉ ଇନ ଚକୋଲେଟ୍ ଟେ ଅଛେ, thank you Bhanja. ନେକ୍ସଟ ଆଇଛେ ଅଜିତ, ଆଉ ଏଥିରେ ବି ଚକୋଲେଟ୍ ଟେ ଏକା ଅଛେ, thank you. ଆଉ ନେକ୍ସଟ ଏଇଟା ଆଇଛେ ପପୁ ନାୟକ, ଚକୋଲେଟ୍ ଅଛେ ଏଥିରେ ବି, thank you. ଆଉ ନେକ୍ସଟ ଏଇଟା ତ ଲେଖା ନି ନା, ଇଏ ଦେଇଛନ୍ ଯେ, ଆଉ ସେମ୍ ସେମ୍ ହେଇଛେ ଏଇଟା ଦେଖୁନ୍। Thank you so much. ଆଉ ମୋଷ୍ଟ ଇମ୍ପୋର୍ଟାଣ୍ଟ ଦେଖୁନ୍, ତାର ମମ୍ମି କାଣା ଦେଇଛେ ଯେ ତାକେ। ଦେଖୁନ୍, ତାର ଲାଗି ଡ୍ରେସ୍ ଟେ ଆନି ଦେଇଛେ, ଆଉ ଜାନିକରି ଆନି ଦେଇଛେ, ଏଛେନ୍ ଟିକେ ବହୁତେ ପାଇଥିବା ପିନ୍ଧବା ବୋଲିକିନା, ଟିକେ ବଡ଼ଟା ଆନି ଦେଇଛେ, ଟିକେ ବଡ଼ ହେଲେ ପିନ୍ଧବା ବୋଲିକିରି। Thank you Karishma ବନି, ଆଉ ବାବୁର ଆଡୁ ବି thank you mummy. Next gift ଏଟା ଆଇଛେ ସଇଁତଲାରୁ, ତାର ବଡ଼ ଦାଦା ଆଉ ବଡ଼ ନାନୀ ମା ପାଖୁ, ଆଉ ଡ୍ରେସ୍ ଦେଇଛନ୍, thank you ବଡ଼ ମା, ବଡ଼ ବାପା। ଆଉ ଏଇଟା ଆସିଛେ, ଏଇଟା ଆସିଛେ ତାର ସ୍ନେହା ଦିଦିନୁ, ଆଉ ତାର ସ୍ନେହା ଦିଦି ଲାଗି ଏଇଟା ଡ୍ରେସ୍ ଦେଇଛେ। ହଁ, thank you ଦିଦି କହିଦିଅ, thank you ଦିଦି। Thank you ଦିଦି। ଆଉ ଇ ଚକୋଲେଟଟା ଆଉ ଗୁଟେ ଗୋଲ୍ଡର ପେଣ୍ଡେଣ୍ଟ ଦେଇଛନ୍ ତାକେ ତାର ସନ୍ତୋଷିନୀ ମା ଆଉ ପ୍ରଦୀପ ବାପା କିନା। ଆଉ ପେଣ୍ଡେଣ୍ଟ ରଖିଦେଲି, ମାନେ ନି ଦେଖାବା। ଆଉ thank you ସନ୍ତୋଷିନୀ। ଆଉ ଇଟା ତାପରେ ନେକ୍ସଟ ରହେଲା ଗୁଟେ ଚେୟାରଟେ, ଷ୍ଟଡିର ଚେୟାରଟେ। ଇଟା ନିନିର ବର୍ଥଡେ ବେଲେ ତାର ସାନ ଦିଦି ତାକେ ଦେଇ ଦେଇଥିଲେ ଅଲରେଡିରେ। ଆଉ ତାର ସାଙ୍ଗେ ତାକେ କ୍ୟାଶ ଦେଇ ଦେଇଛନ୍ ଷ୍ଟଡି ଟେବୁଲ ଘିନବାର୍ ଲାଗି। ଷ୍ଟଡି ଟେବୁଲ ଘିନି ଝିନି ପାରିଲେ ନା, ତାକେ କ୍ୟାଶ ଦେଇ ଦେଇଛନ୍। ଆଉ ତାର ବଡ଼ ଦିଦି ବି କନ୍ଧପାଲିର କ୍ୟାଶ ଦେଇ ଦେଇଛନ୍। ଆଉ ତାର ଠିକାଦାର ପଡ଼ାର ଦୁଇଟା ନାନୀ, ତାର ବଡ଼ ନାନୀ ମା ଆଉ ସାନ ନାନୀ ମା, ଦୁଇ ଜଣ କ୍ୟାଶ ଦେଇ ଦେଇଛନ୍। ତାର ସୁନୀଲ ଅଙ୍କଲ ଦେଇଛନ୍ କ୍ୟାଶ। ଆଉ ପିଙ୍କୁ ଦାସ ତାର ଚାଚାଟେ ଅଛନ୍, ସେ ବି ଦେଇଛନ୍ କ୍ୟାଶ। ଆଉ ଜ୍ୟୋତି ଆଣ୍ଟି ତାର ଗୁଟେ ଅଛନ୍, ତାର ଆଣ୍ଟିର ଫ୍ରେଣ୍ଡଟେ, ସେ ବି କ୍ୟାଶ ଦେଇଛନ୍। ଆଉ ଦେଖୁନ୍ କେତେ ସାରା ଗିଫ୍ଟ। ଆଉ ଲଫାପା ବି କେତେଟେ ମିଲିଛେ ବାବୁକେ। ଦେଖୁନ୍, ଏତେ ସାରା ଗିଫ୍ଟ ସବୁ ଖୋଲିଦେଲି, ଫେର୍ ରଖବାର୍ ଲାଗି ମତେ ଟାଇମ୍ ଲାଗ୍ବା। ମୁଇଁ ରଖି ଯାଏସି ନ, ଛୁଆମାନେ ପୁରା ବଦମାସ ହେଇଛନ୍। ଦେଖୁନ୍, ଏତେ ସାରା ଗିଫ୍ଟ ଖୋଲିଦେନି ଇଟା ସବୁ, ଆଉ ସବୁଆଡ଼େ ପୁରା ଝଗଡ଼ା ହେଇଗଲା। ଏଟାକେ ଫେର୍ ସବୁ ଏଛେନ୍ ମତେ ସଫା କରବାକେ ପଡ଼ବା। ଦେଖୁନ୍, ମାମୁଁ ଦେଲା ସାଇକେଲକେ ନିନିମା ଚଲଉଛନ୍ ଇଟା। ଆଉ ଆପଣମାନଙ୍କୁ ଦେଖାଲି ଯେ ବାବୁ କେତେ ଗିଫ୍ଟ ପାଇଛେ। ଆଉ ଯଦି ମୋର୍ ଭ୍ଲଗ୍ ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ, ତାହେଲେ ପ୍ଲିଜ୍ କମେଣ୍ଟ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଆଉ ବହୁତ ସାରା thank you ମୋର୍ ବାବୁକେ ଏତେ ସାରା ପ୍ୟାର ଗିଫ୍ଟ ସବୁ ଦେବାର୍ ଲାଗି। Thank you so much. ଆଶୀର୍ବାଦ ଦେଇଛନ୍। ଆଉ ବହୁତ ଭଲ୍ ଲାଗଲା, ଖୁସି ଲାଗଲା ଆପଣମାନଙ୍କର ପ୍ୟାର ଦେଖିକିନା। ଆଉ thank you. ଏ ବେଟା, thank you କହିଦିଅ ସମସ୍ତଙ୍କୁ। ବେଟା, thank you କହିଦିଅ ତ। Thank you କହିଦିଅ। କହିଦିଅ, thank you କହିଦିଅ। ସମସ୍ତଙ୍କୁ thank you. Bye କହିଦିଅ, ବାଏ। ବାଏ।